ହାଏ ସାଙ୍ଗମାନେ, ଆଉ ଗୁଟେ ସମ୍ବଲପୁରୀ ଭ୍ଲଗ୍‌କେ ଆପଣମାନକେ ସ୍ୱାଗତ। ଆଉ ଦେଖ, ଆଜ୍ ଠାନୁ ମାନେ ବର୍ଷା ଆମର ଦିଗେ ଷ୍ଟାର୍ଟ ହେଇଗଲା, ଯେନ୍ଟା କି 2-3 ତାରିଖରୁ ଲଘୁଚାପ କହୁଥିଲା ପଶ୍ଚିମ ଓଡ଼ିଶାରେ ଏଠି। ବାକି ଆଜିନୁ ବର୍ଷା ହେଇଗଲା, କାଲିନୁ ବର୍ଷା ହେଇଗଲା ନା। ତ ଫିଲହାଲ ଦେଖ ତ ମୌସମ କେନ୍ତା ଲାଗୁଛେ ପୁରା। ଆଉ ମୁଇଁ ଇଟା ବାହାରଲି ଲଏକରା କହ, ଲଏକରା ବାହାରଲି ଯିମା ବୁଲିକିରି ଟିକେ ଲଏକରା ନେ କାମ ଟିକେ ଅଛେ ବ୍ୟାଙ୍କ ନେ, ତାର୍ ପରେ ଆସ୍ମା। ଆଉ ଆପଣଙ୍କର କେନ୍ତା ବର୍ଷା ହଉଛେ ଟିକେ କମେଣ୍ଟ କରିକିରି କହବ। ଆଉ ଆମର ତ ବହୁତ ବର୍ଷା ହେଇଗଲା ବି। ଦେଖ କେନ୍ତା ହରା ହରା ଲାଗଲା ନ ଗଛ ମାନେ। ଏଟା ଆମର ପାହାଡ଼ଟା, ଏଟା ଦେଖ ମସ୍ତ ଲାଗୁଛେ ପୁରା। ମୁଇଁ ଟିକେ ବଜାର ପଲେଇ ଆସିଲି, ଅମିତ କଲେକ୍ସନ ପାଖରେ ଏଠାନର ମଲ୍ ନାଇକି, କିଛିଟା ସାମାନ ନେବାର୍ ଲାଗି। ବହୁତଟେ ସାମାନ। ଭେରାଇଟି ଭେରାଇଟିର ସବୁ ମାନେ ଗ୍ରୋସରୀ ସାମାନ ମାନେ ଏଠାନେ ଭରପୁର ମାତ୍ରାରେ ଅଛେ। ବହୁତ ଆସ୍ଲ, ନିଜେ ଯେନ୍ ଜିନିଷଟା ମନ୍ ଲାଗଲା ବାଛିକିରି ନେଲ, ରେଟ୍ ବି ଠିକ୍ ଠାକ୍ ଅଛେ। ଏଇଟା ଆମର ଲଏକରାର ଅମିତ ବଜାର, ଏଇଟା ଶିଶୁ ମନ୍ଦିର ସାମ୍ନାରେ ଅଛେ କହ ତ ଏଇ ଦୁକାନଟା। ଆଉ ମୁଇଁ ନନି ଲାଗି କିଛିଟା ନେବାର୍ ଲାଗି ଆସିଥିଲି, ବାକି ଇଠାନେ ମୁଇଁ ଯେନ୍ଟା ଖୋଜୁଥିଲି ନି ଥାଏ କହ ତ। ସେ ହିମାଲୟାର ନନିକେ ମଖାସୁଁ ତେଲଟା ନି ଥାଏ, ଜନସନ୍ ବେବି ଥିଲା, ବାକି ଜନସନ୍ ବେବି ୟୁଜ୍ ନି କରବାର୍ ବୋଲି କେନ୍ତା ହେବା କେନ୍ତା ନି କହେଲି, ଆଉ ମୁଇଁ ନି ନେଲି କହ ସେଟା। ଫିର୍ ଆର୍ ଗୁଟେ ଜାଗା ନେଇକି ମୁଇଁ ଯିସି। ଆଉ ଏଇଟା ମୁଇଁ ନ୍ୟୁ ମାର୍ଟ ପଲେଇ ଆଇଲି କହ ତ ଏଠାନେ ବେବି ଲୋସନ୍ ଟେ ନେବାର୍ ଲାଗି। କିର୍ମିରା ରାସ୍ତାରେ ଅଛେ, ଏଠାନେ ବି ହେଇ ଗୁଟେ ମଲ୍ ଏନ୍ତା। ଲଏକରାରୁ ମୁଇଁ ପଲେଇ ଆସିଲି, ଲଏକରାଠୁ ପଲେଇକରି ଆସିଲି। ମାମା ଦେଖ, ଏଠାନେ ଆମର ଛୋଟୁ यहाँ पर ଶୋଇଛନ୍ ନା ମା? ହାଏ କହିଦେ ତ ବେଟା। ହ୍ୟାଲୋ। ବଜା ବଜଉଛନ୍। ଏଟା ଛୋଟ ମାମା ତମର ନା? ଆଉ ଏଟା ଆମର ବଡ ମାମା କାଁ କରୁଛନ୍ ଦେଖ ତ। ଆଉ କାମ ଘର ଗୁଟେ ଏବେ ଯିବାର ଅଛି କହ ତ ଦଶା। ଆଉ ବର୍ଷା ହେଇଯିବା କି କେନ୍ତା ଯେ କେ ଜାନିଛେ, ଗାଧେଇ ନିଆ 2 ବଜବା ଦେ, 2 ବଜକେ ଯାଇ ହେବା, 15 ମିନିଟ୍ ଅଛେ। 2 ବଜବାର ଲାଗି 15 ମିନିଟ୍ ଗାଧି ପକାସି, ତାର୍ ପରେ ଯିମା ଟିକେ କାମ ଘର ଟିକେ। ଗାଁ ଥିନ ଅଛେ କହ ତ, ବେଲେ ଚଲବା। ବଜାରେ କହ ତ, ତ ବଜାର ନୁ ଟିକେ ଆସ୍ମା ଏଖେନ୍। ଆମର୍ ସାମନାଟା ଦେଖ କେତେ ଘାସ ହେଇଯାଇଛେ ପୁରା, ବୋଲେ ମାମା ସଙ୍ଗେ ଟିକେ ଏଖେନ୍ ଟାଇମ୍ ପାସ୍ ହେଲା ବାଗିର୍ ଗୁଟେ ଘାସ ମାନେ ଟିକେ ଘିଚି ଦଉଛୁ ନା। ଏଇ ଯେଟା ଦେଖ ପୁରା ସାମନାଟା ପୁରା ଲଟା ସୁଖେ ଲଟା ହେଇଯାଇଛେ ପୁରା। ଦେଖ କାଁ ଲଟା ହେଇଛେ ଚିହ୍ନ, ଏଟା ଶାଗ୍ ଖାଇସନ୍ ପରେ ମାମା ତ କହେଲେ ଏଟା। ବୋଲେ ଏଟା ଘିଚି ଦଉଛନ୍, ଏଟା ମାନେ କେତେ ପୁରା ହେଇଛେ। ଏତ୍କି ଦୂର ଟିକେ ଘିଚି ଦେମୁ, ଏତରା ଏତରାଟା ଟିକେ ଘିଚି ଦେଲେ ଠିକ୍ ହେବା। ଆମର୍ ନନୀ ଦେଖ ଶୁଇଥିଲେ ଆଉ ଉଠିଗଲେ। ଉଠିକରି ମଜା ଖେଲୁଥିଲେ, ଯେତେବେଲେ ଭୋକ୍ ଲାଗଲା ହେତେବେଲେ ଏ, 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 ଏ କରୁଥିଲେ। ଆମେ ଦେଖ, ନାନୀକେ ଆନି ଦେଇଥିଲି ମୁଇଁ। ଆଉ ଏଠାନେ ଦେଖ, ତାଙ୍କର ବାପା କାଣା କରୁଛନ୍ ଯେ। ଏଟା ତାଙ୍କର ବାପାର ଡ୍ୟୁଟି, ଲଟା ଘିଚୁଛନ୍ତି। କେତେ ଲଟା ଘିଚଲୁନ ଦେଖ, ଏଟା ପୁରା ଗଦେ ଦେଇଛେ ଏଟା ଲଟା। ଆଉ ଏଟା ତାପନେ ଲଟା ଘିଚୁଛନ୍, ମୁଇଁ ନାନୀକେ ଧରିଛେ। ଆଉ ଗୁଟେ ଜିନିଷଟେ ଦେଖଉଛେ ତମକେ ମାନକେ। ଇଟା ଗୁଟେ ମୁଇଁ ଲଗେଇଥିଲି ଫୁଲ୍ ଗଛଟେ। ଇ ଫୁଲ୍ ଗଛର ନାଁ କାଏଁ ନାଁ ଏ ଯେ କମେଣ୍ଟ କରିକିନା କହବ ତ, ମୁଇଁ ତ ନାଇଁ ଜାନି। ମୁଇଁ ତ କରୋନା ଫୁଲ୍ ଏ ବୋଲସି, କରୋନା ଭାଇରସ୍ ଏନ୍ତା ଦିଶୁଥିଲା ନା, ହେଲେ ମୁଇଁ କରୋନା ଭାଇରସ୍ ବୋଲସି। କୋଭିଡ-19। ମୁଇଁ କରୋନା ଭାଇରସ୍ କହେସି। ଆଉ କାଁ ଫୁଲ୍ ଗଛ ଅଛି, ତମେ ମାନେ କମେଣ୍ଟ କରିକିନା କହେବ, କିଏ ଜାନିଥିବ ହେଲେ। ନାଉନି ହୁଁ ପରି ହୁଁ ହୁଁ କହିଦିଅ। ହ୍ୟାଲୋ କହେସନ୍, ହ୍ୟାଲୋ କହେସନ୍ ଟା। ଦେଖ, ଆମ ନନୀ ଶୁଇଥିଲେ ବୋଲି କେନ୍ତା ମୁହଁ ଗୁଡ଼ା ଫୁଲ୍ଲା ଫୁଲ୍ଲା ଦିଶୁଛେ ଯେ। ଆଦେ ତ, ଆଦେ ତ ମନୁ, ଏ ବାଗୁ, ଏ ବାଗୁ। କ୍ୟାମେରା ହେଲେ କେନ୍ତା ବଢ଼ିଆ ଦିଶସନ୍ ନା? ଏ ବାଗୁ, ଧରବା ମୋବାଇଲ। ଆଉ ଟିକେ ବଡ଼ ହେଲେ ଧରବା ମା। ଏଠାନେ ଦେଖ, ଆମର ଫୁଲ୍ ଗଛ ଗୁଟେ ଥିଲା ଯେ ଖୁବ୍ ବଡ଼ ହେଇଯାଇଥିଲା ତ ପାଲବା ନ ଭଙ୍ଗେଇ ଦେସି। ଏଟା ଭଙ୍ଗାବାର ବି କଥା ବର୍ଷେ ଥରେ। ତମର ପାୱାର ହାଉସ୍ ନୁ ଆଣିଥିଲି କାଜି। ତମର ଅଫିସ ପହ୍ଲା ନି ଲଟା ଘିଚି ଯାଇଥିଲି ବେଲେ। ଘରୁ ଆନଲ କି? ହଁ ତ, ହେନୁ ତ ନେଇକରି ଜଗେଇଥିଲି ନା। ଏଟା ଦେଖ, ମୋବାଇଲ କେନ୍ତା ଦେଖ। ମନୁ ମୋବାଇଲ ଦେଖୁଛ, ମନୁ ମୋବାଇଲ ଦେଖୁଛ। କାଟ ବାହାରବା ନା। ଏ ମସ୍ତ। ଜିତ ନାନୀ। ହଁ, ଜିତ ନାନୀ। ହଁ, ଜିତ, ହଁ, ଜିତ, ହଁ, ଜିତ। ଆଗେ। ଛେନ୍ ଗାଧୁ ଗାଧୁ କର୍ମା ମନୁ।